ନମସ୍କାର, ଜୟ ମା ସମଲେଇ। ମୁଇଁ ବସନ୍ତ, ଆପଣମାନଙ୍କୁ ବସନ୍ତ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ ଜଣାଉଛେଁ। ତ ଭାଇମାନେ, ଆମେ ଆଜି କିଛି ଇ ଟାଇପ୍ର ଭିଡ଼ିଓ ଏଡ଼ିଟିଂ କାଇନ୍ ମାଷ୍ଟର ଆପ୍ରେ ଶିଖ୍ମା। ତ ଭିଡ଼ିଓକେ ଡେରି ନାଇଁ କରିକି ଚାଲ ଝେଙ୍ଗରା ଷ୍ଟାର୍ଟ କର୍ମା। ଆର୍ ଭିଡ଼ିଓ ଷ୍ଟାର୍ଟ କରବାର୍ ଆଗରୁ ଯଦି ମୋର୍ ଚ୍ୟାନେଲ୍କେ ନୂଆ ହେଇକିରି ଆସିଛନ୍, ତାହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ ଟେ କରିଦଉନ୍, ସେୟାର କରିଦଉନ୍। ତ ଭାଇମାନେ, ମୁଇଁ କାଇନ୍ ମାଷ୍ଟର ଓପନ୍ କରି ସାରିଲିନ। କାଇନ୍ ମାଷ୍ଟର ଓପନ୍ କରି ସାରିଲା ପରେ ଆମର ଇ ଟାଇପ୍ର ଇଣ୍ଟରଫେସ୍ ଦେଖବାର୍କେ ମିଲିଛି। କ୍ରିଏଟ୍ ନ୍ୟୁକେ ଟାଇପ୍ କର୍ମା, ନେକ୍ସଟ ମାର୍ମା। ନେକ୍ସଟ ମାରି ସାରିଲା ପରେ ଆମେ କିଛି ବ୍ୟାକଗ୍ରାଉଣ୍ଡ ଗୁଟେ କଲର୍ ନେଇଯିମା। ବ୍ୟାକଗ୍ରାଉଣ୍ଡ ଆମେ ବ୍ଲାକ୍ କଲର୍ ନେଇଯାଉଁ। ବ୍ଲାକ୍ କଲର୍ ନେଇ ସାରିଲା ପରେ ଆମର୍ ଭିଡ଼ିଓଟା ବନାବାର ଅଛି ଆମର୍ 30 ସେକେଣ୍ଡ। 30 ସେକେଣ୍ଡକେ ମୁଇଁ ବଢ଼େଇ ଦଉଛେଁ, 30 ସେକେଣ୍ଡ ହେଇଗଲା। ତା ପଛୁ ଲେୟର୍କେ ଟ୍ୟାପ୍ କର୍ମା, ମିଡ଼ିଆ ଯିମା। ମିଡ଼ିଆ ଗଲା ପରେ ଆମର୍ ଭିଡ଼ିଓକେ ନେମା, ନ୍ୟୁ ଆମ ଟେମ୍ପରାରୀ ଭିଡ଼ିଓ। ତ ମୁଇଁ ଡାଉନଲୋଡ଼ ପହଲାରୁ କରିକି ରଖିନିଆ। ଭିଡ଼ିଓଟା ମୁଇଁ ଡିସ୍କ୍ରିପ୍ସନ୍ରେ ଦେଇନେମି, ଆପଣମାନେ ଲୋଡ଼ କରିକିରି ବନେଇ ପାରବେ। ତ ଭିଡ଼ିଓକେ ନେଇଯିମା। ଭିଡ଼ିଓ ନେଇ ସାରିଲା ପରେ ଏଇ ପ୍ରକାର ଆସ୍ବା। ଭିଡ଼ିଓକେ ଆମେ ଠିକ୍ ସଜେଇକି ରଖିଦେମା। ସଜେଇ ସାରିଲା ପରେ ଓକେ ମାରିଦେମା। ଓକେ ମାରି ସାରିଲା ପରେ ଆମେ ଭିଡ଼ିଓକେ ଫେର୍ ଟ୍ୟାପ୍ କର୍ମା। ଟ୍ୟାପ୍ କରିକିରି ତଲକେ ଯିମା, ତଲକେ ଯିମା। ତଲକେ ଆସ୍ଲା ବ୍ଲେଣ୍ଡିଂ ଅପସନ୍ଟେ ମିଲବା। ବ୍ଲେଣ୍ଡିଂ ଅପସନ୍କେ ମାରିକରି ସ୍କ୍ରିନ୍ କରିଦେମା। ସ୍କ୍ରିନ୍ କରିଦେଲା ପରେ ଆମର୍ ଭିଡ଼ିଓଟା ଏଇ ଟାଇପ୍ର ଆମର୍ ଅଛି। ସ୍କ୍ରିନ୍ କରି ସାରିଲା ପରେ ଫେରି ଲେୟର୍କେ ଯିମା। ଲେୟର୍କେ ଟ୍ୟାପ୍ କରିକରି ମିଡ଼ିଆକେ ଯିମା। ମିଡ଼ିଆରୁ ଆମର୍ ଯେନ୍ ଫଟୋଟା ତୁମେ ଏଡ଼ିଟ୍ କରବାର୍କେ ଚାହୁଁଛ, ସେ ଫଟୋକେ ଟ୍ୟାପ୍ କରବ। ତ ମୁଇଁ ଇହାଦେ ଫଟୋ କିଛି ଏଡ଼ିଟିଂ କରିକି ରଖିଛେଁ। ଫଟୋଟା ମୁଇଁ ନେଇ ଯାଉଛେଁ। ଫଟୋ ଇ ଟାଇପ୍ର ଆସ୍ବା। ଫଟୋକେ ପୁରା ତୁମେ ଫାଷ୍ଟ ଜୁମ୍ କରିଦେବ, ବହୁତ ବଡ଼ କରି କରି ଇ ଟାଇପ୍ର ସଜେଇକି ରଖିଦେବ। ଏନ୍ତା ରଖିଦେନି ମୁଇଁ, ଓକେ ମାରିଦେନି। ଓକେ ମାରି ସାରିଲା ପରେ ମୁଇଁ 10-12 ସେକେଣ୍ଡ ଯାକେ ଫଟୋକେ ନେଇ ଯାଉଛେଁ। 12 ସେକେଣ୍ଡ ନେଲା ପରେ ଇଟାକେ ଲେଫ୍ଟ ସାଇଡ଼୍ରେ ଉପର ଫାଲେ ଥ୍ରୀ ଡଟ୍ର ଅପସନ୍ ମିଲବା। ତ ଏଟାକେ ମୁଇଁ ସେଣ୍ଡ ଦ ବ୍ୟାକ୍ କରିଦେମି। ସେଣ୍ଡ ଦ ବ୍ୟାକ୍ ହେଇଗଲା, ଓକେ। ଆଉ ପରେ ଏଟାକେ ଟ୍ୟାପ୍ କରିକି ଥ୍ରୀ ଡଟ୍କେ ଡୁପ୍ଲିକେଟ୍ କରିଦେମି ଫଟୋକେ। ଡୁପ୍ଲିକେଟ୍ କରି ସାରିଲା ପରେ ଏଇ ଟାଇପ୍ର ଆସ୍ବା। ଫଟୋକେ ସାନ୍ କରିଦେବି। ଫଟୋକେ ସାନ୍ କରି ସାରିଲା ପରେ ଏନ୍ତା ଛୋଟିଆ କରିଦେବି। ଆଉ ଇ ସାଇଡ଼୍କେ ଯିବେ ଆଉ ଦେଖିବେ, କଭରିଂ ଗୁଟେ ଅପସନ୍ ଥିବା। କଭରିଂକେ ଟ୍ୟାପ୍ କରିକିରି ଫଟୋକେ କଭର୍ କରିଦେବେ। କଭର୍ କରି ସାରିଲା ପରେ ଫଟୋକେ ଇ ଟାଇପ୍ରେ ଆଡ଼ଜଷ୍ଟ କରିଦେବେ। ଇ ଟାଇପ୍ରେ ଆଡ଼ଜଷ୍ଟ କରି ସାରିଲା ପରେ, ତ ମୁଇଁ ଟିକେ ଭିଡ଼ିଓ ଲମ୍ବା ହେଇଯିବା, ସେଥିର୍ଲାଗି ଝେଁ ଝେଁ କରୁଛେଁ। ଇ ଟାଇପ୍ର ଆଡ଼ଜଷ୍ଟ ହେବା। ଆଡ଼ଜଷ୍ଟ କରି ସାରିଲା ପରେ ଓକେ କରିଦେବି। ପୁଣି ଥରେ ସେଇ ଫଟୋକେ, ଆମର୍ ଇ ଛୋଟିଆ ଫଟୋ, ତାହାକେ ଟଚ୍ କରିକି ଥ୍ରୀ ଡଟ୍ କ୍ଲିକ୍ କରିକି ସେଣ୍ଡ ଦ ବ୍ୟାକ୍ କରିଦେବି। ସେଣ୍ଡ ଦ ବ୍ୟାକ୍ କରିଦେଲା ପରେ ଆମର ଏଇ ଟାଇପ୍ର ଇହାଦେ ଆମର ଭିଡ଼ିଓଟା ବନି ଯାଇଛେ। ତ ଏଥି ଆମର ଦୁଇଟା ଫଟୋ ଦେବାର ଅଛେ, ଦୁଇଟା ଫଟୋ ଦେବାର ଅଛେ ବୋଇଲେ ଆଉ ଗୁଟେ ଏନୁ ଆଉ ଗୁଟେ ଫଟୋ ଦେମା। ଇ ଫଟୋଟା ଏନୁ ଦେମା। ତ ଫେର୍ ଲେୟର୍କେ ଟ୍ୟାପ୍ କରବେ, ସେମ୍ ପ୍ରୋସେସ୍, ମିଡ଼ିଆକେ ଯିବେ। ମିଡ଼ିଆ ଗଲା ପରେ ପୁଣି ସେ ଫଟୋକେ ସିଲେକ୍ଟ କରବେ ଯେନ୍ଟା ଦେବାର ଥିବା। ଫଟୋକେ ପୁରା ଜୁମ୍ କରିଦେବେ। ଜୁମ୍ କରି ସାରିଲା ପରେ ଥ୍ରୀ ଡଟ୍ କ୍ଲିକ୍ କରିକି ସେଣ୍ଡ ଦ ବ୍ୟାକ୍ କରିଦେବେ। ସେଣ୍ଡ ଦ ବ୍ୟାକ୍, ଫଟୋକେ ମୁଇଁ ଲାଷ୍ଟ ଜାଗା ନେଇଯିମି। ଲାଷ୍ଟ ଜାଗା ନେଇ ଗଲା ପରେ ପୁଣି ସେ ଫଟୋକେ ଟଚ୍ କରିକିରି ଥ୍ରୀ ଡଟ୍କେ ଟ୍ୟାପ୍ କରିକି ଡୁପ୍ଲିକେଟ୍ ବନେଇଦେମା। ଡୁପ୍ଲିକେଟ୍ ବନେଇ ସାରିଲା ପରେ ଏଇ ଟାଇପ୍ର ଆସ୍ବା। ଫେରି ଫଟୋକେ ସାନ୍ କରିଦେବେ। ଫଟୋ ସାନ୍ ହେଇଗଲା। ସାନ୍ ହେଇଗଲା ପରେ ଫେରି ଭୁଇନି ପାଲକେ ଯାଇକିରି କଭରିଂକେ ଟ୍ୟାପ୍ କରିକିରି ଫଟୋକେ କଭର୍ କରିଦେବେ। ଫଟୋକେ ଆମେ କଭର୍ କରିଦଉଁ। କଭର୍ କରି ଦେଇ ସାରିଲା ପରେ ଫଟୋକେ ଆଡ଼ଜଷ୍ଟ କରିଦେମା। ଫଟୋକେ ଆଡ଼ଜଷ୍ଟ, ଇ ଟାଇପ୍ର ଆଡ଼ଜଷ୍ଟ କରିଦେମା। ଓକେ, ଫଟୋ ଆଡ଼ଜଷ୍ଟ ହେଇଗଲା। ତ ଫେରି ସେଟାକେ ଟଚ୍ କରି ଥ୍ରୀ ଡଟ୍କେ କ୍ଲିକ୍ କରିକି ସେଣ୍ଡ ଦ ବ୍ୟାକ୍ କରିଦେମା। ଇହାଦେ ବର୍ତ୍ତମାନ ଆମର ଭିଡ଼ିଓଟା ରେଡ଼ି ହେଇଯାଇଛେ। ଯଦି ଇଥି ଫେର୍ ନୂଆ ଏଫେକ୍ଟ ଦେବାର୍ ଲାଗି ଯଦି ଆପଣମାନେ ଚାହୁଁଛନ୍ ବେଲେ ଲେୟର୍କେ ଫେର୍ ଟଚ୍ କରବେ, ମିଡ଼ିଆକେ ଯିବେ, ମୋର୍ ଭିଡ଼ିଓ ଯିବେ, ମୋର୍ ଟେମ୍ପରାରୀ ଭିଡ଼ିଓ ଫେର୍ ଦେଇଦଉଁ। ତ ଇ ଟାଇପ୍‌ର ଜୁମ୍ କରିଦେବେ। ଜୁମ୍ କରି ସାରଲା ପରେ ଲାଷ୍ଟକେ ଯିବେ, ବ୍ଲେଣ୍ଡିଂ ଅପସନ୍‌କେ ସ୍କ୍ରିନ୍ କରିଦେବେ। ସ୍କ୍ରିନ୍ କରି ସାରଲା ପରେ ଇ ଟାଇପ୍‌ର ଅଛେ। ପୁଣି ତାହାକେ ଟଚ୍ କରବେ, ଥ୍ରୀ ଡଟ୍‌କେ, ଡୁପ୍ଲିକେଟ୍ ବନାବେ। ଡୁପ୍ଲିକେଟ୍ ବନେଇ ସାରଲା ପରେ ଏନ୍ତା, ସରି, ଲାଷ୍ଟକେ ପଲେଇ ଆସଲା। ଆମର ଇ ଟାଇପ୍‌ର ରଖିଦେବେ। ଫେରି ଡୁପ୍ଲିକେଟ୍ ବନାବେ, ଫେରି ଇ ଟାଇପ୍‌ର ରଖିଦେବେ। ଆଉ ଗୁଟେ ଡୁପ୍ଲିକେଟ୍ ବନାମା। ଡୁପ୍ଲିକେଟ୍ ବନେଇ ସାରଲା ପରେ ଆମର ଇ ଟାଇପ୍‌ର ଫେର୍ ରଖିଦେମା। ତ ଭିଡ଼ିଓ ଆମର ପୁରା ଇହାଦେ ତୈୟାର ହେଇକିରି ଅଛେ। ତ ଭିଡ଼ିଓ ପାରେ ଚାଲ ପ୍ଲେ କରିଦେମା। ତ ଇ ଟାଇପ୍‌ର ଆମର ଭିଡ଼ିଓ ବନିଛେ। ଯଦି ମୋର୍ ଭିଡ଼ିଓ ତୁମମାନଙ୍କୁ ଭଲ୍ ଲାଗଲା ବୋଇଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍ କର। ଫେର୍ ଭେଟ୍ ପଡ଼ମା ଗୁଟେ ନୂଆ ଭିଡ଼ିଓରେ। ଜୟ ମା ସମଲେଇ।